ଆଜିର ମୌସମ ବର୍ଷା ପାଗ ଅଛେ, ତ ସେ ବର୍ଷା ପାଗ ଲାଗି ଆମକେ ସବକେ ଇଚ୍ଛା ହେଲା କି ଆଜି ଭୋଜି ଗୁଟେ କରମୁ ବୋଲି କରି। ତ ଆମେ ଭୋଜି କରବା ଲାଗି ବାହାରିନୁ। କୁକୁଡ଼ାକେ ମାରଲାଟା ଦେଖିକରି ପିଣ୍ଟୁ କାଣା ହେଲା ଯେ ପୁରା ଅପସେଟ ଅଛେ। ଦୁଇଟା ଗଞ୍ଜା ଧରି କରି ଆସନୁ, ଦୁଇଟା ଗଞ୍ଜା ଲଗଭଗ 4 କେଜି ପାଖାପାଖି ହେବା। ଜୟ ଜୟ ଜଲେଇ କରି ଏବେ ପୁଡ଼ାବା ଚାଲିଛେ କୁକୁଡ଼ାକେ। ପୁଡ଼େଇଲାଟା ଭଲ୍ ଲାଗ୍ସି। ଆଉ ଗୁଟେ ଚୁଲା ବନାବା ଲାଗି ଲାଗି ପଡ଼ିଛୁଁ, ହେଲେ ସେ ଚୁଲା ବର୍ଷା ଯୋଗୁ ସବୁ ଜାଗା ଭିଜିଛେ ଯେ ନାଇଁ ଜଲବାର୍, ବହୁତ କଷ୍ଟ ହଉଛେ। ବାଇକ୍ ନୁ ପେଟ୍ରୋଲ ଆନିକରି ପେଟ୍ରୋଲ ଢାଲି କରି ଜୟ ଜଲଉଛୁଁ। ଦେଖ, ମୁଇଁ ସାବୁନ ପତର ତୁଲବାର୍ ଲାଗି ଗନି, ସାବୁନ ପତର ତୁଲିକିନା ସେନ ମାଂସ ରଖା ହେବା, ସବୁ ଯାଁ ଯାଁ ଆମେ କାଟ ବଛା କରମୁ, ରଖମୁ। ପୁଡ଼ାଲା ପରେ ବି ଯେନ୍ ଏକ୍ସଟ୍ରା ରୁମ ମାନେ ଥିଲା, ସେଟାକେ ଛଡ଼ଉଛନ୍ ଇମାନେ। ପାଖେ କୁକୁଡ଼ାକେ ଧୁଇବାର୍ ଲାଗି ପାଖେ ନାଲଟେ ଅଛେ, ସେ ନାଲକେ ଆସନୁ, କୁକୁଡ଼ାକେ ଧୁଆ ଧୁଇ କରୁଛୁଁ ପାନି ନେ। ତ କୁକୁଡ଼ାକେ ଫାଇନାଲି ଧୁଆ ଧୁଇ ସରଲା। ଧୁଆ ଧୁଇ ସରଲା ପରେ ଏବେ ଆମେ ପହଞ୍ଚି ଗନୁ ଆମେ ଯେନ ରୋଷେଇ କରୁଛୁଁ ସେ ପାଖକେ। ଇ ବାବୁ ଯେନ୍ତା କାଟୁଛନ୍ ଯେ ପୁରା ରେଷ୍ଟୁରାଣ୍ଟ କାଟଲା ଲେଖେ, ପୁରା ସୁପର ଫାଷ୍ଟ ଏନ୍ତା କାଟୁଛନ୍। ବର୍ଷା ଦିନେ ଯେନ୍ ଭୋଜି ବି କରବ, ଏନ୍ତା ଗୁଲଗୁଲା ହେବ ତମେ ମାନେ ବି। କୁକୁଡ଼ା କେନ୍ତା କିନା କାଟସନ୍, ଇ ବାବୁ ନୁ ଟ୍ରେନିଂ ନେବ। ଦେଖ, ଯେନ୍ ମାନକେ ଟ୍ରେନିଂ ଦରକାର ବୋଲେ କମେଣ୍ଟ କର। ଏତେ ତାକତ ଲଗେଇ କରି କାଟବାର କାରଣଟା ହଉଛେ ଯେ ଛୁରୀ ଟୋଟାଲି ଧାର ନାଇଁ ନ, ହେଥିର୍ ଲାଗି ଏନ୍ତା କଷ୍ଟ କରବାର ପଡୁଛେ। ଯାହାର ଯଦି ଇଚ୍ଛା ଅଛେ ବୋଲେ ଇଚ୍ଛା ଥିଲେ ଉପାୟ ମିଲବା। Oh my God! ହେଥିର୍ ଲାଗି ଆମେ ଯେନ୍ତା କରି ବି କାମ ଚଲେଇ ଦେସୁଁ, ଯେହେତୁ ଖାଇବାର ଇଚ୍ଛା ଅଛେ ଆମର। କଟାକୁଟି ସରଲା ପରେ 2.5 କିଲୋ ଖଣ୍ଡେ ହେବା ଏନ୍ତା ଲାଗୁଛେ। ଗଞ୍ଜି ବସେଇ କରି ତେଲ ଢାଲା ହେଲା, ପୁରା ତେଲ ଗରମ ହେଲା, ଲେସୁନ ପକା ହଉଛେ ଏବେ। ତାର ପରେ ପିଆଜ ଢାଲି କରି କୁଡ଼କୁଡ଼େଇ ଦଉଛନ୍। ମୁଇଁ ଟିକେ କୁଡ଼କୁଡ଼ାସି ବଏଲାକେ ବାବୁ ମନା କଲେ, ତାପରେ ସେମାନେ ନିଜେ କୁଡ଼କୁଡ଼ଉଛନ୍ ଆମର ହାତରୁ ଦେଖ ଜୁରି କିନା। ଆମେ କେବେ ଆଲୁ ପକେଇବାଟା ନାଇଁ ଖାଇଥେ, ଯେନ୍ତା କି ଖାଲି ୟୁଟ୍ୟୁବ ଭିଡିଓ ମାନକେ ଦେଖିଥିନୁ ଯେ ଆଲୁ ପକାସନ୍, ଆଲୁ ପକାଲେ ଭଲ୍ ଲାଗ୍ସି ବୋଲି କରି। ତ ଆଲୁ ଫାର୍ଷ୍ଟ ଟାଇମ୍ ପକଉଛୁଁ, କେନ୍ତା ଲାଗ୍ବା ଯେ। ବର୍ଷା ଦିନେ ବାହାରେ ରାନ୍ଧଲେ ବହୁତ କଷ୍ଟ, ଦେଖୁଛନ୍ ତ। ଫାଇନାଲି ଆଲୁ ଆଉ ମସଲା ପୁରା ମେଲ୍ଟ ହେଇଗଲା, ବଢ଼ିଆ ହେଇଛେ, ଦେଖ କେନ୍ତା ମସ୍ତ ଦିଶୁଛେ। ଏବେ ଆମେ ଚିକେନ କେ ଡାଲମା, ଦେଶୀ ଚିକେନ। ଚିକେନ ପଡଲା ପରେ ଏବେ ଟିକେ କୁଡ଼କୁଡ଼େଇ ଦେମା। ରୋଶନ ବାବୁ ଏବେ ଦେଖ କୁଡ଼କୁଡ଼େଇ ଦଉଛନ୍, କେନ୍ତା କିନା କୁଡ଼କୁଡ଼ଉଛନ୍ ଦେଖ। ଏବେ ଯେତେ ମସଲା ପାଉଡର ମାନେ ଅଣା ହେଇଥିଲା ଛୋଟ ଛୋଟଟା, ସେ ମସଲା ପାଉଡର ମାନେ ସବୁ ପକା ହଉଛେ। ଦେଶୀରେ ଟିକେ ବେଶୀ ହେଲେ ଭଲ୍ ନାଇଁ ଲାଗେ, କମ୍ ଟିକେ ହେଲେ ମସଲା ଏକା ଭଲ୍ ଲାଗ୍ସି। ଫେର୍ ଥରେ କୁଡ଼କୁଡ଼େଇ ଦେମା। ମସଲା ପକା ପକି ସରଲା ପରେ ଏବେ ଟିକେ ଘାଟି ଘୁଟା ଦେଇକିନା ତାପରେ ସିଝବା ଲାଗି ପାନି ଟିକେ ଢଲା ହଉଛେ। ପାନି ଟିକେ ନାଇଁ ଦେଲେ ଦେଶୀଟା ନାଇଁ ସିଝେ, ଟାଣ୍ ରହେ। ଇଆଡ଼େ ଚିକେନ ସିଝବା ଟାଇମ୍ ପତେ ଆମେ ଇଆଡ଼େ ଆମର୍ କାର୍ଯ୍ୟକ୍ରମ କରୁଛୁଁ। ଦେଖ, କାର୍ଯ୍ୟକ୍ରମ ବୋଲେ କାଣା ବୋଲେ କିଛି ନି ଭାବ, ଦେଖ ଭଲସେ ଦେଖ, ଜାନିଯିବ କାଣା ଯେ। ଏ ବାବୁ ମାନକେ ଭୁକା ଶୋଷା ହେଇଗଲେ ନା, ପୁରା ଭୁକା ଶୋଷା ହେନ୍ତା ହେଇଯାଉଛନ୍। କୋଲ୍ଡ ଡ୍ରିଙ୍କ କେ ବି ଆମେ ମଦ ବୋଲି ଭାବିକରି ପିଉଛୁଁ ଆଉ ଏନ୍ଜୟ କରୁଛୁଁ। ଫାଇନାଲି ହେଇଗଲା ପରା ଲାଗୁଛେ, ତ ଚେକ୍ କରୁଛନ୍ ଏଇଟା। ଏକ୍ସେଲେଣ୍ଟ, ଦେଖବା ଲାଗି ତ ବଢ଼ିଆ ଲାଗୁଛେ, ଖାଇବା ଲାଗି କେନ୍ତା ଲାଗବା ଯେ କହେମି ପରେ। ଏବେ ଆମେ ଯେନ୍ ଜାଗା ଯାଇସୁଁ, ସେ ଜାଗା ନ ଦେବୀ ଦେବତାକେ ପକାବା ଲାଗି ଯେନ୍ତା କି ଏଇଟା କାଢୁଛନ୍, ଦେବୀ ଦେବତାକେ ପକଉଛନ୍ ଦେଖ। ମୋର୍ ଦେଶୀ ଚିକେନ ଫାଇନାଲି ରେଡି ହେଇଗଲା। କେନ୍ କେନ୍ ଖାଇବା ବୋଲେ କମେଣ୍ଟ କର। ରେଡି, ବାବୁ ନେଇକରି ଚାଲଲେ ଆଉ ଚିକେନ ନେଇ ଆସ ତ ସବୁ ଲୋକ ରେଡି କରିଦେସୁଁ ଖଲିକେ, ଯେନ୍ତା କି ଆଗେ ଦେଲେ ଜଲଦି ଖାଇମୁ ବୋଲିକିନା ଭୋକର୍ ଲାଗି। ସବୁ ଲୋକ ନ ବଢ଼ା ହେଲା, ତାପରେ ଖାଇବା ଷ୍ଟାର୍ଟ ହେଇଗଲା ସବକର। ଦେଖ, ସବୁ ଲୋକ ଖାଉଛନ୍ ଦେଶୀ ଚିକେନ। ଖାଇବାଟା ଦେଖିକି ଲାଲଚି ନାଇଁ ହେବ। ଦେଖ, କାହା କାହାକେ ଦେଶୀ ଚିକେନ ଭଲ୍ ଲାଗ୍ସି କମେଣ୍ଟ କର। ଆଉ କେବେ ଭୋଜି କଲେ ଡାକମୁ ସେମାନକେ। ବର୍ଷା ହଉଥିବା ଆଉ ଦେଶୀ ଚିକେନ ଟିକେ ଖାଉଥିବା ବୋଲେ ବହୁତ ବଢ଼ିଆ ଲାଗେ। ମତେ ତ ବହୁତ ବଢ଼ିଆ ଲାଗ୍ସି। ତମକେ ମାନକେ କେନ୍ତା ଲାଗ୍ସି କମେଣ୍ଟ କର। ଭିଡିଓ ବନାବା ଚକର ନ ମୁଇଁ ପଛେ ପଡଲିନ, କାଁ ଲାଗି କି ଇମାନେ ବହୁତ ବହୁତ ଖାଇ ସାରଲେନ, ମୁଇଁ କମ୍ ଖାଇଛେଁ। ଆଗେ ଖାଇସି, ପରେ ଭିଡିଓ ବନାବି। ଫାଇନାଲି ଆମର ଭୋଜି କରା ସରଲା। ସରଲା ପରେ ଆମେ ଏବେ ଘରକେ ବାହାରନୁ ସବୁ ଲୋକ। ସନ୍ଧ୍ୟା ନ ବର୍ଷା ହଉଛେ ଦେଖ। କେନ୍ତା ଲାଗଲା ଭିଡିଓ? ଯଦି ଭଲ୍ ଲାଗଲା ଲାଇକ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। Thank you friend.